ଜୁହାର, ଜୟ ମା ସମଲେଇ। ଆଜକା ଡ୍ୟୁଟିରେ ଥିଲି ଆଉ ବସି ବସି ବୋରିଂ ହେଲି, ତ କିଛି ଗୁଟେ ଲେଖିଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରମି। ଯଦି ଭଲ୍ ଲାଗଲା ବେଲେ ତୁମର ପ୍ୟାର୍ ଏ, ଯଦି ଖରାପ ଲାଗୁଛେ ବେଲେ ଗାଲି ବି ଦେବ, କମେଣ୍ଟରେ ଗାଲି ନାଇଁ ଲେଖବ। ମନ୍ ଲାଗ୍ବା ବେଲେ ଭିଡ଼ିଓ ଦେଖଲା ବେଲେ ଗାଲି କରିଦେବ, ହେଲା। ତ ଆଜକା ମୁଇଁ ଗୁଟେ ଲେଖିଛେଁ, କବିତାଟେ ଲେଖିଛେଁ। ଆର୍ ସେ କବିତାର ଶୀର୍ଷକ ହେଲା ନନୀ ରିଲ୍ସ ବନଉଛେ। ଦେଖିପାରୁଥିବ, ନନୀ ରିଲ୍ସ ବନଉଛେ। ଯେ ଲକ୍ଷ୍ମୀ ଆଇଲା ବୋଲି ଉସତ୍ ହେଲେ, ଲକ୍ଷ୍ମୀ ଆଇଲା ବୋଲି ଉସତ୍ ହେଲେ, ଗାଁ ପଡ଼ାଥି ମିଠା ଦେଲେ। ଲକ୍ଷ୍ମୀ ଆଇଲା ବୋଲି ଉସତ୍ ହେଲେ, ଗାଁ ପଡ଼ାଥି ମିଠା ଦେଲେ। ଗହ ଗହ ସବକର୍ ମନ୍, ପାଇଛନ୍ ଯେନ୍ତା ପୁରଖା ତୁପଲା, ଅବଗା ହଣ୍ଡଲେ ଧନ୍। ଛୁଆଟେ ଜନମ୍ ହେଲା, ଟୁକେଲ୍ ଛୁଆଟେ। ତ ତାର୍ ମା ବୁଆ ଆମର୍ ଘରକେ ଲକ୍ଷ୍ମୀ ଆଇଲା ବଏଲେ, ଗାଁ ପଡ଼ାଥି ମିଠା, ଆମର୍ ତ ଜାନିଛ, ତ ଛୁଆଟେ ହେଲେ ମିଠା ବାଣ୍ଟିସନ୍। ଲକ୍ଷ୍ମୀ ଆଇଲା ବୋଲି ଉସତ୍ ହେଲେ, ଗାଁ ପଡ଼ାଥି ମିଠା ଦେଲେ, ଗହ ଗହ ସବକର୍ ମନ୍, ପାଇଛନ୍ ଯେନ୍ତା ପୁରଖା ତୁପଲା, ଅବଗା ହଣ୍ଡଲେ ଧନ୍। ଯେ ସୁଭଦ୍ରା ବୋଲି ନାଁ ତାର୍ ଦେଲେ, ତାର୍ ନାଁ ସୁଭଦ୍ରା ଦେଲେ। ସୁଭଦ୍ରା ବୋଲି ନାଁ ତାର୍ ଦେଲେ, ପ୍ରିୟା ବୋଲି ଡାକସନ୍ ଘଲେ, କିଏ ଜାନେ କାଣା ଖଉଛେ, ପତ୍ରେ ପତ୍ରେ ଦିନକ ବଢୁଛେ, ଏଭେଁ ନନୀ କଲେଜ ଯାଉଛେ। ସାଇକଲେ ଗଲେ ପ୍ରେଷ୍ଟିଜ୍ ଯିବା। ନନୀ କହୁଛେ, ମୁଇଁ ନାଇଁ ଗୋ, ନାଇଁ ଗୋ, ମୁଇଁ ସାଇକଲରେ ନାଇଁ ଯାଏ ମା, ସାଇକେଲରେ ଯିବେ ମୋର୍ ସାଙ୍ଗମାନେ, ନାଇଁ, ମୁଇଁ ନାଇଁ ଯାଏ। ମୋର୍ ସାଙ୍ଗମାନେ କାଣା କହେବେ? ତ ସେ ନନୀ କହୁଛେ ଯେ ସାଇକଲେ ଗଲେ ପ୍ରେଷ୍ଟିଜ୍ ଯିବା, ଚେନ୍ ହିଟିଂ ଗଲେ କିଏ ଲଗାବା, ସ୍କୁଟି ଘିନି ଦିଅ ବୋଲି କହୁଛେ, ଅନଲାଇନ୍ ପାଠ ପଢ଼ବା ନନୀ ଯେ ଫାଇନାନ୍ସ କରି ଫୋନ୍ ଘିନିଛେ। ତ ବୁଝିପାରୁଥିବ, ସାଇକଲେ ଗଲେ ପ୍ରେଷ୍ଟିଜ୍ ଯିବା, ଚେନ୍ ହିଟଲେ କିଏ ଲଗାବା, ସ୍କୁଟି ଘିନି ଦିଅ ବୋଲି କହୁଛେ, ଅନଲାଇନ୍ ପାଠ ପଢ଼ବା ନନୀ ଯେ ଫାଇନାନ୍ସ କରି ଫୋନ୍ ଘିନିଛେ। ଯେ ପାଠ ଶାଠ ଥି ପରଛା ଜିରୋ, ଯଦି ଖରାପ ଲାଗୁଥିଲେ କହେବ, ପାଠ ଶାଠ ଥି ପରଛା ଜିରୋ, ରଖିଛେ ପରେ ଛଅଟା ହିରୋ, ଇନଷ୍ଟା ଆଇଡି ଖୋଲିଛେ, ମା ବୁଆର କଥା କିଏ ଶୁନୁଛେ? ନନୀ ରିଲ୍ସ ବନଉଛେ। ଯେ ସୁଭଦ୍ରା ନୁ କ୍ୟୁଟି ଶୁଭୁ, ତାର୍ ଆଇଡିର ନାଁ। ସୁଭଦ୍ରା ନୁ କ୍ୟୁଟି ଶୁଭୁ, କେତେ ରକମର ଫଟୋ ଦେଖବୁ। ସୁଭଦ୍ରା ନୁ କ୍ୟୁଟି ଶୁଭୁ, କେତେ ରକମର ଫଟୋ ଦେଖବୁ। ହଗି ଗଲେ ଲାଇଭ୍ ଆସୁଛେ, ବାୟୋ ଫେର୍ I love mom dad ଲେଖିଛେ, ନନୀ ରିଲ୍ସ ବନଉଛେ। ଯେ ବୁଆ ଯାଉଛେ କବାର୍ କରି, ମା ଖଟୁଛେ ଦୁଇ ପହରି, ଆଖି ଆଖଲ ଝରୁଛେ, ମା ବୁଆର କଥା ଆର୍ କିଏ ଶୁନୁଛେ? ନନୀ ରିଲ୍ସ ବନଉଛେ। ତ ଯଦି ଭଲ୍ ଲାଗିଥିବା ହେଲେ କହେବ, ଖରାପ ଲାଗିଥିଲେ ବି କହେବ। ମୁଇଁ ଶୁନବାର୍ କେ ଚାହୁଁଛେ। ବହୁତ ଦିନ ବାଦ ଗୁଟେ ଟିକେ ହସାବାର୍ ଲାଗି ଗୁଟେ ସର୍ଟ କବିତାଟେ ଲେଖିଥିଲି। ତ ଡ୍ୟୁଟି ଟାଇମ୍ରେ ହିଁ ଏବେ ଲେଖିଥିଲି ଏଇଟା ଜଷ୍ଟ। ତ ଆପଣମାନଙ୍କର ସାଙ୍ଗେ ସେୟାର କଲି। ତ ଠିକ୍ ଅଛେ, ନମସ୍କାର।